ରାଧେ ରାଧେ, ଜୟ ଶ୍ରୀକୃଷ୍ଣ। ସର୍ବମଙ୍ଗଳମୟ ହରି ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଏଟା ମଇଦା ବାହାର କରିଛେଁ ଦେଖୁନ୍, ମଇଦାରେ ଲୁଣ ଟିକେ ଆଉ କଳା ଜିରା ଟିକେ ଦେଇଛେଁ, ଆଉ ଘିଅ ଗରମ କରିକି ଆଣିଥିଲି, ହେଟା 2-3 ଚାମଚ ବାଗି ଦେଇ ଦେଇଛେଁ। ନାଇଁ ମାପି, ହେନ୍ତି ଅନୁମାନେ ଦେଇଛେଁ। ମଇଦାଟା ବି ହେତେ ମାପ ନାଇଁନ, ଏଇଟା 300 ଗ୍ରାମ, 400 ଗ୍ରାମ ବାଗି ଥିବ, 300 ଗ୍ରାମରୁ ଉପରେ ଥିବ, 400 ଗ୍ରାମ ବି ନାଇଁ ଥିବ ବାଗି ଲାଗୁଛେ। ଯାହା ଥିଲା ଘରେ ଏଇଟା ବନଉଛେଁ। ଆଉ ଏଟା ମଇନ ଟିକେ ଦେଇଦେଲି, ଘିଅଟା ଗରମ କରିକି ଆଣିଥିଲି, ଦେଇଦେଲି। ଆଉ ସାଙ୍ଗେ ସାଙ୍ଗେ ଟିକେ ଝିଣ୍ଟି ଝିଣ୍ଟିକି ପୁରା ଟାଣ୍ କରି ଏଇଟା ଛାନ୍ମା। ଦେଖୁନ୍, ପୁରା ଟାଣ୍ ହେଇଛେ। ଆଉ ଏଇଟା ସାଙ୍ଗେ ସାଙ୍ଗେ ଢାପିକି ଥୁଇ ଦେଇଥିମା। ଇହାଦେ ଏଇଟା କିଛି ଏଇଟା ଅଧା ଘଣ୍ଟା ଗଲା, ତାପରେ ମୁଇଁ ଏଇଟା ବାହାର କରିଛେଁ। ଦେଖୁନ୍, ଟିକେ ସେଟ୍ ହେଇଯାଇଥିବ। ଏଇଟା ଟାଣ୍ କରି ଛାନ୍ଲେ ଯାଇ ଭଲ୍ ହେସି। ଦେଖୁନ୍, ଏଇଟା କାଣା କରୁଛେଁ ଯେ ଛୋଟ୍ ଛୋଟ୍ ଗୁଲା କରିଦେମା ଏଇଟା। ଆହୁରି ଛୋଟ୍ କଲେ ବି ହେସି, ଆଉ ପତଳା ପତଳା କରି ବେଲବାର୍ ଲାଗି ପଡ଼୍ସି କି ନାଇଁ ଏଇଟା। ଛୋଟ୍ ଛୋଟ୍ କଲେ ବି ହେସି ଯେ, ମୁଇଁ ବେଶୀ ଛୋଟ୍ ନାଇଁ କରି, ଅତି ପତଳାଟା ମତେ ଭଲ୍ ନାଇଁ ଲାଗେ। ପତଳା ପତଳା କରସନ୍ ଏଇଟା, କିନ୍ତୁ ମୁଇଁ ଅତି ପତଳା ନାଇଁ କରି ଏଇଟା। ଦେଖୁନ୍ କେନ୍ତା କରିଛେଁ ଯେ, ଏତ୍କି ପତଳା କରିଛେଁ, ବେଶୀ ପତଳା ନାଇଁ କରି। ପାଏନ୍ ଟିକେ ଦେଇକି ହେଟା ଜାଁକ୍ଲେ ବି ହେସି, ଆଉ ପୁରା ଯଦି ପୁରା ଜବସ୍ତି ଜାଁକି ଦେଇଛ ହେଲେ, ଆଉ ସାଙ୍ଗେ ସାଙ୍ଗେ ନାଇଁ ଛାଡ଼ିକି ଟିକେ ବେଲ୍ ଛାଡ଼ିକିରି ଯଦି ଛାಣ್ବ ହେଲେ, ହେନ୍ତା ପାଣି ନାଇଁ ଦେଲେ ବି ହେଲା। ମୁଇଁ ପାଣି ନାଇଁ ଦିଏଁ କେଭେ, ମୁଇଁ ନେଇକି ଜାଁକି ଦେସି ଖାଲି। ଏନ୍ତା କରିକି ସବୁ ବେଲି ଦେମା ତ ଆଉ। ଅଧା ବେଲି ସାରିଲେ ତାପରେ ଛାಣ್ମା। ଦେଖୁନ୍, ଏଇଟା ଅଧା ବେଲି ସାରିଦେଲିନ। ତାପରେ ଏଇଟା ତେଲ୍ କଢ଼େଇ ବି ବସେଇ ଦେଇଛେଁ। କାଣା, ହଁ, କାଲି ବାଦାମ ପକୋଡ଼ା କରିଥିଲି, କଢ଼େଇଟା ଥିଲା ଏଇଟା। ତେଲଟା ବାହାର ନାଇଁ କରିକି ଢାପିକି ରଖିଦେଇଥିଲି। ଜାଣିକି ଏଇଟା କରିବି ବୋଲିକିରି ଢାପିକି ରଖିଦେଇଥିଲି। ଦେଖୁନ୍, ଏଇଟା ତେଲଟା ବେଶୀ ଗରମ ହେଇଯାଇଥିଲା ନ, ହେଥିଲାଗି ପୁରା ବନ୍ଦ କରିଦେଲି। ଏଇଟା ପୁରା ତେଲଟା ଜଷ୍ଟ ଟିକେ ଗରମ ହବ କି, ତାପରେ ଯାଇକରି ପକାବାର୍ କଥା। ତେଲଟା ଗରମ ହେଇଯାଇଥିଲା, ପୁରା ବନ୍ଦ କରିଦେଇଥିଲି। ଏଇଟା ସେକି ହେଇଥିଲା ନ ପୁରା ଖାଲି, ତାପରେ ଇଛେନକା ହେଟାକୁ ଅନ୍ କଲି। ଆଉ ହେଟା ସବୁଗୁଡ଼ାକ ଟିକେ ଟେକି ଟେକି ରଖିଦେଲେ ତେଲଟା ବାହାରି ପଡ଼ବ। ଆଉ ଛାଟ୍ ରଖିଲେ ତେଲଟା ସେ ଭିତରେ ରହିଯିବ। ହେଥିଲାଗି ଟେକି ଟେକି ରଖିଦେଲି। ଆଉ ହେଟା ଗୁଟେ ଜାଲିରେ ରଖୁଛେଁ, ତଳେ ଗୁଟେ ଜାଗାଟେ ଦେଇ ଦେଇଛେଁ। ଏଇଟା ଦେଖୁନ୍, ପୁରା ଗ୍ୟାସଟାକୁ ବନ୍ଦ କରିଦେଇକି ପକେଇଥିଲି। ତାପରେ ଏଇଟା ହେଇଗଲା। 10 ମିନିଟ୍ ବାଗିର୍ ଲାଗିଯାଏସି ପୁରା ଥରେ ପକେଇଲେ। ଆଉ ପୁରା ସିମ୍ରେ ପକେଇବେ, ତେଲଟା ତ ଗରମ ମୁଟେ ନାଇଁ ହେବାର୍ କଥା। ଦେଖୁନ୍, ମୋର୍ ସବୁ ଯାକ ହେଇଯାଇଛେ ଆଉ କେତେ ବଢ଼ିଆ ହେଇଛେ ଦେଖୁନ୍, ସାଉଣ୍ଡ ବି ବଢ଼ିଆ ଆସୁଛେ।